ମୁଇଁ ଅଛେଁ ବର୍ତ୍ତମାନ କର୍ଣ୍ଣାଟକର ଗୁରମିତକଲ୍ ଗୁଟେ ଜାଗାନୁ, ଆଉ ଇ ଜାଗାର ଗୁଟେ ଐତିହାସିକ ଜାଗା, ଗୁଟେ ମଠରେ ଆସିଛେଁ। ଆଉ ମଠରେ ଗୁଟେ ଏନ୍ତା ବଢ଼ିଆ ଜିନିଷଟେ ଦେଖବାରେ ମିଲଲା ଯେ ଆମର ତୁମେ ଦେଖିଲେ ଆମର ପୁରୁଣା କାରୁକାର୍ଯ୍ୟ, ଆମର ପୁରୁଣା ଜମାନାର ଯେନ୍ କାରିଗର ମାନେ ଥିଲେ, ତାଙ୍କର ପ୍ରତି ତୁମର ସମ୍ମାନ ବଢ଼ିଯିବା। ଏହା ଦେଖ, ଗୁଟେ ଇଟା ମଠର ଗୁଟେ ଇଟା ବନାଲା ଡିଜାଇନଟେ, ଶୋ ପିସ୍ ଏ, ଡିଜାଇନ ଲାଗି ବନା ହେଇଛେ। ହେଲେ ଦେଖ, ଇଟା ଇଥିର୍ ଭିତରେ କେନ୍ତା ଗୋଲ ପୋର୍ସନଟେ ଅଛେ, ଇ ଭିତରେ କେନ୍ତା ଢୁକେଇ ଦେବେ। ଇଟା ଏନ୍ତା ନାଇଁ କି ଜଏଣ୍ଟ କରାହେଇଛେ, କାଣା ଆଜକାଲି ଲୁହାଟେ ଜଏଣ୍ଟ କରିନେବେ, ହେନ୍ତା ନାଇଁ। ପୁରାପୁରି ଇଟା ମେସିନ୍ ବି ନାଇଁ, ଇଟା ମେସିନରେ ଡିଜାଇନ କଲା ଭଲିଆ ହେଇଛେ। ଇଟା ଇଂରେଜ ମାନେ 500 ବର୍ଷର ପୁରୁଣା ଇଟା ଡିଜାଇନ ଏ। 600 years. 600 ବର୍ଷରଟା। ଆଉ ସେଆଡ଼େ ବି ଗୁଟେ ଥିଲା ଯେ କିନି, ଶଶୁରର ପୁହେ ଇଂରେଜ ମାନେ ଆସିକରି ନେଇ ଯାଇଛନ୍। वो चोरी कर दिए हो। ଚୋରି କରିକେ ନେଇକେ ଇଂରେଜ ମାନେ ନେଇ ଯାଇ ପଛେ ଏଟା ମାନେ ଗଛଟା ଗୁଟେ ବନେଇ କରି ଲଗେଇଛନ୍। ଆଉ ବନେଇ ନା ପାରଲେ ହେନ୍ତା ଏଟା ଯେ ଗଛଟା ଗୁଟେ ବନେଇଛନ୍। ନିଜାମ କାଲ। ନିଜାମ। ହାଇଦ୍ରାବାଦ ନିଜାମ। ହାଇଦ୍ରାବାଦର ନିଜାମ ନେଇଯାଇଛେ ଶଶୁରର ପୁଅ। ଏ ପଛେ ଏନି ଲୁକେ ଗଛଟା ବନେଇଛନ୍ ବିଚାରି, ନା ବନେଇ ପାରଲେ ପଖନଟା।